ତୁରମାଲ, ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଗସିପ୍ ଗର୍ଲ ମିତୁକେ। Oh, light me up with a bright smile on now. Take me in the dark. Show guys, background ଦେଖିକରି ତମେ ନି ଜାନି ପାର, ତମେ ଜାନି ନି ପାର କାଣା ଏ ଯେ। ଏଇଟା ହଉଛେ ଆମର୍ ଗାଁ, ଆମର୍ ଗାଁର ମେନ୍ ରୋଡ, ମାନେ ଆମର୍ ଏଇଟା ମେନ୍ ରୋଡ ଏ, ଦେଖିଛି ଇଦିନୁ। ଆଉ ଯେନ୍ତା କି ପାଖେ ଆସ, ଆମର୍ କଥାବାର୍ତ୍ତା ଭାବି, ଯେନ୍ତା କି ମୋର୍ ଦେହ ଖରାପ ଅଛେ, ହେଥିର୍ ଲାଗି ମୋର୍ ଗୋଡ଼ ହାତ ତୁଖାନ ବି ବାହାରିଛେ। ତ ମୋର୍ ଘରର୍ ଲୋକର ଗୁଟେ କମ୍ପ୍ଲେନ୍ ଥିସି କି ତୁଇ ନି ଚାଲୁ, ତୁଇ ଖାଲି ବଏଛୁ, ତୁଇ ଖାଲି ଶୁଇଛୁ, that's Y ତୋର୍ ଗୋଡ଼ ହାତ ଦୁଖଉଛେ, ଇଟା ସେଟା। ବେଲେ ମୁଇଁ ଆଏଜ୍ ବାହାରିଛେ ଚାଲି ଆମର୍ ଗାଁ ଥି। ଆଉ ପୁରା ଇଟା ହିଁ ସେ ରାସ୍ତା ଏ, ଯେନ୍ଥି କିନି ମୁଇଁ ଛୁଆ ବେଲେ ସାଇକେଲିଂ ଶିଖିଥିଲି। ଆଉ ମୁଇଁ ପଢ଼ିଥିଲି, ମୁଇଁ ଶିଖିଥିଲି, ମୁଇଁ ଜାଣା ବି କରିଥିଲି, ଇଟା ହିଁ ସେ ରାସ୍ତା ଏ। ବେଲେ ମୁଇଁ ଆଉ ରାନୀ ବା ବାହାରିଛୁ ଏଟା ଚାଲିକା ଯେ। ଆଉ ସେନୁ ଚલો, ଆଏଜ୍ ଆମର୍ ଗାଁର କିଛି କିଛିଟା ଜାଗା ଦେଖାବି। ମୋର୍ ସ୍କୁଲ। ଆଉ ସ୍କୁଲ ମୋର୍ ତ। ତ ଚલો, ଆଏଜ୍ ମୁଇଁ ଦେଖାବି ମୁଇଁ ଆମର୍ ଗାଁର କିଛିଟା ଜାଗା, ମୋର୍ ସ୍କୁଲ, ମୁଇଁ ଯେନେ ୟୁପି ସ୍କୁଲ କି ପ୍ରାଇମେରୀ ସ୍କୁଲ କହେମା ଯେନ୍ଟାକେ, ହେଟା ଦେଖାବି। ଆମର୍ ଗାଁର ବି କିଛିଟା ଜାଗା ଦେଖାବି, କିଛିଟା ମୁଇଁ ମୋର୍ ମେମୋରି ସେୟାର କରବି ଆପଣମାନକର୍ ସାଙ୍ଗେ। ତ ଚାଲ ଯାଉଁ, ଆହାଦେ ଅଛି ମୋର୍ ସ୍କୁଲ, ଆଉ ଇଟା ସବୁ ଗ୍ରିନେରୀ ଏ। ଇ ସାଇଡ୍ ଆଡ଼େ ଘର୍ ଘରା ବି ଅଛେ, ବାକି ଏତେ ଗଛ୍ ପତର୍ ହେଇଯାଇଛେ ଯେ ଆଜ୍ଞା, ଆମର୍ ଘର୍ ଘରା ହେଲେ ନି ଦିଶବା। ତ ଚଲ ପହୁଞ୍ଚୁ ଗୁଟେ ଜାଗାକେ, ଦେନ୍ ମୁଇଁ ଦେଖାବି ଆପଣମାନକେ। ସୋ ଗାଇସ୍, ଇନେ ଛୁଟିଆ ଗୁଟେ କାଣା ଇଟା? ବନ୍ଧ ନି କହ, ବନ୍ଧ ନୁହେଁ। ଇନେ ଆକ୍ଚୁଆଲି ହେ ତାପନେ କୁଡ଼ିଛନ୍ ଇଟାକେ କାଏ। ଇନେ ସେ ଚାଷ୍ ବାସ୍ କରସନ୍ କି ନି, ବେଲେ ଇନୁ ପାନି ନେବାର୍ ଲାଗି। ବାକି ଜାଗା ଦେଖ କେତେ ସୁନ୍ଦର ଦିଖୁଛେ। ଆଉ ଦେଖ ଘର୍ ମାନେ ଏଖେନ୍ ଦେଖଉଛେ, ଟିକେ ଟିକେ ଦିଖୁଛେ ବେଲେ। କେନ୍ ଘର୍? ହେଟା ମୋର୍ ବବା ଘର୍ ଗୁଟେ। ସବୁ ଦିନେ କାମ୍ ଚଲିଛେ, ଘର୍ ଦ୍ୱାର୍ ବନଉଛନ୍। ଏଇନା ମୁଇଁ ଆଉ ରାନୀ ବା ଅଛୁ, ଯିଏ କି ଯାଉଛୁ। रानी बा नहीं, बैक से ही अच्छा दिखता है। ସୋ ଗାଇସ୍, ମୋର୍ ସାଜ ସିଙ୍ଗାର ଦେଖ, ମୁଇଁ ଆମର୍ ଇନ କେନ୍ ଗୁଟେ ଫୁଲ୍ ତୁଲି ପକାଲି, ଆର୍ ଲଗେଇଛେ ମୁଇଁ, କେନ୍ତା ଦିଖୁଛେ। ଆଉ ଆସ ଗୁଟେ ନୂଆ ଜିନିଷ୍, ନୂଆ ଜିନିଷ୍ ନୁହେଁ, ଗାଁର ହିଁ ଜିନିଷ୍ ଆଏ। ଇଟାକେ କାଏଁ କହେସ ତୁମେ କହେବ? ଆଉ ପାଛଲାଟା କେନ ଅଛେ? ଏଇଟା ଦେଖନ୍ତୁ ଗାଇସ୍, ପୁଟୁସ୍, ଏଇଟା ପୁଟୁସ୍ ଫୁଲ୍ ଏ। ସର୍ଦି ହେଇଛେ, ଫିର୍ ଭି ମହକୁଛେ। ଆଉ ଏକ ସେକେଣ୍ଡ ରୁକନ୍ତୁ। ଇଟା ପୁଟୁସ୍ ଇଏଟା, କାଁ କହେସନ୍ ଯେ, ଫଲ୍ ଏ, ଆର୍ ଇ ବ୍ଲାକ୍, ମାନେ ଇଟା ଦେଖ କଞ୍ଚାଟା, ଇଟା ନି ଖୁଆଯାଏ, ଆଉ ଇଟା ପାଚଲାଟା, ଇଟା ଖୁଆ ଯାଏସି। ତ ଚલો ମୁଇଁ ଖାଉଛେଁ। ଛୁଆ ବେଲେ କେତନି କେତେ ଇଟାଟା ଖାଉଥିଲୁ ଆମେ। ତମେ ଖାଇଥିଲ କି ନି ଯେ କହେବ, ଫିର୍ ଆମେ ତ ବହୁତ ଖାଇଛୁ। ମାନେ ଯେତେବେଲେ ମୁଇଁ 10th class ତକ୍ ନା ମୁଇଁ ଗାଁ ଥି ବହୁତ ବୁଲିଛେଁ, ଚାଲି ଚାଲି ବହୁତ ବୁଲିଛେଁ। ଆଉ ବହୁତ କାଁ କାଣା ଖାଇଛୁଁ, ପିଇଛୁଁ, ଖେଲିଛୁଁ, ସବୁ କରିଛୁଁ। ତ ଏଖେନ୍ ମତେ ନା ହେ ମୋର୍ ସବୁ ମେମୋରି ମାନେ ୟାଦ୍ ଆସି ଯାଉଛେ ଇ ଜାଗା ଗୁରା ଦେଖି କରିକି ମୁଇଁ କେନ୍ତା କାଣା କରିଥିଲି। ଆଉ କ୍ୟାମେରାମେନ୍, ଜଲଦି ଫୋକସ୍ କର, ପାହାଡ଼ ଦିଖାଅ ଜନତାओं को। ସୋ ଗାଇସ୍, ବ୍ୟାକଗ୍ରାଉଣ୍ଡ ଦେଖ, କେତେ ବଡ଼ ଜଙ୍ଗଲ ଅଛେ। ଆଉ ଇ ଜଙ୍ଗଲ ଥି କିନି ଆମେ ଛୋଟଟା ଥିଲୁ ବେଲେ ଚାର୍ ଆଉ କେନ୍ଦୁ ଖାଇକା ଯେ ଯାଉଁ ବହୁତ। ତୋତେ ୟାଦ ଅଛେ ରେ ବା? I don't know କେନ୍ତା ଇନୁ ସାଉଣ୍ଡଟା ନା ମ୍ୟୁଟ୍ ହେଇଯାଇଛେ। ଆଉ ଆକ୍ଚୁଆଲି ହେନ୍ତା ପ୍ରୋବ୍ଲେମ୍ ହଉଛେ, ଦେଖୁଛ କିନି, ସାଉଣ୍ଡ ହାଇ ହେଇଯାଉଛେ, ଲୋ ହେଇଯାଉଛେ, ବଟ୍ କାଁ କରିପାରମା ୟାର କହ। ତ ଇଟା ଆମେ ଆସିଛୁଁ, ଇ ଆମର୍ ଚାଲି ଚାଲି ଗାଁର ଉପରେ ରାଉଣ୍ଡ ବୁଲୁଛୁଁ। ଏଇଟା ୟୁପି ସ୍କୁଲର ପଛଆଡ଼େ ଗୁଟେ ଗଛ ଅଛେ, ଇନେ ଲେଖୁଥିଲୁ ଛୁଆ ବେଲେ ଅମକା ପ୍ଲସ୍ ଢିମକା କହିକରି, ବେଲେ ସେଟା ମୁଇଁ ବତଉଛେଁ ଯେ ଗଛର ଛାଲି ଛାଡ଼ି ଗଲା, ସେ ପ୍ୟାର ସରିଗଲା, ବାକି ସ୍କୁଲଟା ଯେନ୍ତା କେ ହେନ୍ତା ଅଛେ ନ, ହେନ୍ତା ହେନ୍ତା ବତଉଥିଲି ମୁଇଁ। भूल गए क्या? पैर दुखा रहा है तेरा। तू एक बार चलाई। पूरा करके बना भाई। खाली मत छोड़ दे वो। ଭଲ୍ ଦିଶୁଛେ ବୁଆ। ଦେଖି ପକା ବୁଆ। हुआ कि नहीं? काट दे। हो गया। ସୋ ଗାଇସ୍, ଏଖେନ୍ ମୁଇଁ ସାଇକେଲିଂ ସାରଲି। ଆର୍ ଏଖେନ୍ ଚલો ଇଲିଗାଲ ତରିକା ନୁ ସ୍କୁଲ ଟିକେ ଢୁକମା। କାଏଁ କି ସେ ଗେଟ୍ ବନ୍ଦ ଅଛେ। तो इधर से घुसेंगे थोड़ा सा। पकड़ो। तू आ पाएगी तो। ସୋ ଗାଇସ୍, ଆମେ ଟିକେ ଇଲିଗାଲ ତରିକା ନୁ ଯାଇଛୁଁ, ଆସିଛୁଁ। ଆଉ ଇଟା ଆମର୍ ସ୍କୁଲ, UP school. I don't know କି ତୁମକେ ସାଉଣ୍ଡ ଶୁନଉଥିବା କି ନି ଯେ, ବଟ୍ ଏଇଟା ଇ ଘରା ଥି ନା ସରଲୁ ଗାଇସ୍, ସୁର କରିକି। ଆଇ ଦି। ମୋର୍ କେତେ ହାଇଟ୍ ଅଛେ ଦେଖମା। ସୋ ଗାଇସ୍, ମୋର୍ ହାଇଟ୍ କେତେ ଅଛେ ଦେଖମା। 5 ଫୁଟ, 1, 2, 3, 4, 5 ଇଞ୍ଚ। 5 ଫୁଟ 5 ଇଞ୍ଚ ଅଛେ ଗାଇସ୍। ଆଉ ଇନେ ଆସ ଗୁଟେ, ଇନେ ଆମର୍ ଓଡ଼ିଶାର ମ୍ୟାପ୍ ଅଛେ। ଆଉ ସୁନ୍ଦରଗଡ଼ କେନ ଅଛେ? ସବୁନୁ ଉପରେ। कहते हैं हमको प्यार से सुंदरगढ़ वाले। ସମସ୍ତଙ୍କଠୁ ଉପରେ ଆମେ ସୁନ୍ଦରଗଡ଼ ବାସୀ ଅଛୁ। ଆଉ ଇନୁ ଯିସୁଁ ଆମେ ପୁରୀ ବୁଲି କାଜେ, ଏନ୍ତା ଆଇସୁଁ ଟ୍ରେନ୍ ପୁରୀ। ଆଉ ଇନେ ଅଛେ ବଙ୍ଗୋପସାଗର, ବେ ଅଫ୍ ବେଙ୍ଗଲ। ଆଉ ଏଇଟା ଟିକେ ମୁଇଁ ପଢ଼ିଛେ କି ଏଥିର୍ ଲାଗି ଭାଉ ମାରୁଛେ। ତ ଚલો, ଇନେ କିନି, ଇନେ ଆମର୍ 3 କ୍ଲାସ୍, 4 କ୍ଲାସ୍, 5 କ୍ଲାସ୍ ପଢ଼ୁଥିଲେ ବସିକରି। ଆଉ ଇନେ କିନି, 1 ଆଉ 2 ପଢ଼ୁଥିଲେ, ବଟ୍ ଏଥର କେନ୍ତା ପଢ଼ସନ୍, କାଣା ପଢ଼ସନ୍, ମୁଇଁ ନି ଜାନି, ପହଲାର କଥା ଖାଲି କହୁଛେ। ଆଉ ଇନେ ଛୋଟିଆ ଗାର୍ଡେନଟେ ଅଛେ ଗାଇସ୍। ଆଉ ଆମେ ଥିଲୁ କିନି ବେଲେ ଇ ଜାଗା ଥି ଗୁଟେ ଘର୍ ଥିଲା, ଯେନେ କି ରନ୍ଧା ବଢ଼ା ହଉଥିଲା ଆଉ ଆମକେ ଖାନା ମିଲୁଥିଲା। ତ ଚାଲ ଆସ ପ୍ଲେଗ୍ରାଉଣ୍ଡ ଟିକେ ଯିମା। ଗୋଟେ କଥା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଇଟା ସେ ଗ୍ରାଉଣ୍ଡ ଏ, ଯେନ୍ ଗ୍ରାଉଣ୍ଡରେ କି ଆମକେ ଖେଲ ଛୁଟି ମିଲୁଥିଲା। ଆଉ ଆମର୍ ବହୁତ ହି ସୁଇଟ୍ ସର୍ ଗୁଟେ ଅଛନ୍, ଏଖେନ୍ ବି ଅଛନ୍, ବଟ୍ ଇନେ ଏଖେନ୍ ନିନ, ତାଙ୍କର ତାମାନେ ରିଟାୟାର ହେଲେନ। ସେ ତାଙ୍କର୍ ନାଁ ଥିଲା ପ୍ରଶାନ୍ତ ସର୍, ଆଉ ସେ ଦଲ୍ଲୀପାଲିର ହିଁ ହନ୍। ଆମକେ ଖେଲ ଛୁଟି ଦିଅନ୍, ଆଉ ଇ ଜାଗା ଥି କିନି ଆମେ ଘର୍ ବନଉ, ସେ ଘର୍ ବନାସନ୍ କିନି, ଘର୍ ବନାଉ, କୁନିଆ ଡାକୁ, ମାନେ ପୁରା ହେନ୍ତା ହେନ୍ତା ବାଲା କରୁ, ବହୁତ ମଜା ଲାଗେ। चली जा। ଆଉ ସ୍କୁଲଟା ସ୍କୁଲ ଥିସି ଗାଇସ୍, ତାର୍ ମେମୋରି ଗୁଟେ ଅଲଗା ଏ, କେବେ ଭୁଲି ନି ହୁଏ। ଆଉ ହେନ୍ତା ମେମୋରି ଆଉ କ୍ରିଏଟ୍ ବି ନି ହୁଏ। ତ ସୋ ଗାଇସ୍, ଇଟା ଆମର୍ ସ୍କୁଲ ଥିଲା, ଟିକେ ବାଗିର୍ ଦେଖାଲି। ସ୍କୁଲ ତ ଟିକେ ବାଗିର୍ ଦେଖାଲି, ବାକି ଇନର୍ ମେମୋରି ବହୁତ ସାରା ଅଛେ, ଯେନ୍ଟା କି ମୁଇଁ ସେୟାର କରଲେ ଏଖେନ୍ ମୋର୍ ଭିଡ଼ିଓ ଘଣ୍ଟେ ରହିଯିବା। ତ ଯଉଁ ଘରକେ, ଏଖେନ୍ ଟାଇମ୍ ହେଲାନ, ଆଉ ବାକିଟା ବାଟେ ଦେଖାବି। ସୋ ଇଟା ଆମର୍ ଗାଁର ମଝା ଖୁଇଲ୍ ଏ ଗାଇସ୍, ଖୁଇଲ୍। ଖୁଇଲ୍ କେ କାଁ ଆଉ କହେସନ୍ ନି ଜାନି, ଆମେ ଖୁଇଲ୍ କହେସୁଁ। ମାନେ ଯେନ୍ଟା ପୁରା ପ୍ରପର୍ ମଝା ଆଏ କି ନି, ମଝା କହେଲେ ମଝାଟା ତ ଆମର୍ ଘର୍ ଆଏ ଆକ୍ଚୁଆଲି, ବାକି ଏଇଠି ବି ଗୁଟେ ମଝା ଅଛେ। ଆଉ ଏଇଟା ତଲ୍ ପରା ନା ରେ, ଏଇଟା ତଲ୍ ପରା ନା ଗୋ? ଏଇଟା କାଁ ପରା? କେନ୍ଟା? ଏଇଟା କାଁ ପରା କହେସନ୍? ହେଟା ଗୋରପରା କହେସନ୍। ଗୋରପରା କହେସନ୍। ଏଇଟା ତଲ୍ ଗଣପରା, ହେଟା ଗଣପରା। ହେଟା ଗଣପରା ଯେ, ଏଇଟା ତଲ୍ ପରା ଏ ନା, ପୁରା ସେ ଦୁଇଟା ଉପର ପରା, ଆମରଟା ମଝା ପରା, ତୁମରଟା ତଲ୍ ପରା। ସେଟା ଉପର ପରା। ହଁ, हमर घरटा मझा परा। हाँ, हम मझा में रहते हैं गाइस। ତ ଇଦି हमर घर ଦିସନ୍। ଟ୍ରାକ୍ଟର। ଇଦି ଆବା କି ଟ୍ରାକ୍ଟର ଦେଲେ। ଟ୍ରାକ୍ଟର ଇଦି ଲାଗିଥିଲା ଗାଇସ୍। ତ ଇଦି हमर घर ଦିସନ୍। ଏଇଟା ଆମର ଗାଁର ଭିଉ ଦେଖ ଟିକେ ଟିକେ। ହେଇ ବା ସେ ବତ୍ତି ଦେଲା। ଇଦିରୁ ମଝା ଅଛେ। ଏଟା କାଁ କାଁ ଘର୍ ଘର୍ ଆଏ ମୁଇଁ ବି ନି ଜାନେ। ଚାଲି ଯାଉଛୁଁ ଟିକେ। ହଁ। ହଁ, ସେ ଦିନୁ ପୁରା ଆସିକରି ହେନ୍ତା। लोग करा ଆଚମ୍ବିତ ହେଇଯାଉଛନ୍ ଗାଇସ୍, हमको देख के, କାହେ କି ମୁଇଁ ଗାଁ ଥି ଥିସି, ଫିର୍ ଭି ଲୋକ୍ ଗୁରା ପଚରାସନ୍, "କେଭେ ଆଇଲ?" କହେସନ୍, ମାନେ ମୁଇଁ ଏତେ ଲୁକାୟିତ ଭାବ ଥି ଅଛେଁ। ତ ଧର, ଧର ଟିକେ କ୍ୟାମେରାମ୍ୟାନ୍। ହେନ୍ତା ନ ଥାଇ ଦେବ, ସେ ଏଖେନ୍ ହ୍ୱାଇଟ୍ ଆଙ୍ଗଲ୍ କଲେ ଅନ୍ଧାର ହେଇଯିବା। ସୋ, ଇଟା ଆମର୍ କ୍ଲବ୍ ଘର୍ ଏ ଗାଇସ୍। ଇନେ ଦୁର୍ଗା ପୂଜା ହେସି ଇ ଜାଗା ଥି। ସୋ ଗାଇସ୍, ଆମେ ପହଞ୍ଚି ଗଲୁନ। ଆଉ ହେଟା ଗୁଟେ ଆମର୍ କାଣା ରେ? हैं? कुछ तो है गाइस, हमको थोड़ा सा କ୍ଲବ୍ ଘର୍। କ୍ଲବ୍। କାଣା ଲେଖା ହେଇଛେ, କାଣା କେନ୍ଦ୍ର ଗୁଟେ ଲେଖା ହେଇଛେ। यहाँ पर मंडप है। ଗୋଷ୍ଠୀ, ଓହୋ, ଗୋଷ୍ଠୀ କେନ୍ଦ୍ର ଲେଖା ହେଇଛେ ଗାଇସ୍, ସେଟା ଗୋଷ୍ଠୀ କେନ୍ଦ୍ର। ଆଉ ଇନେ ସେ ଯେନ୍ ଗଣେଶ ପୂଜା ଆମର୍ ଗାଁର ବାଲା ଦେଖାଲି ଯେ, ସେଟା ଇନେ ହଉଥିଲା। ଦେଖା। मंडप तो नहीं है। इधर मंडप है। जाए का मंडप थोड़ा, आओ मंडप का। ସୋ ଇଟା ମଣ୍ଡପ ଏ ଗାଇସ୍, ଇ ଜାଗା ଥି ଆମର୍ ଚଢ଼ ଯା। ପୂଜା ହଉଥିଲା। ଏଇନେ କାଣା କାଣା କରବେ ବି। ଆଉ ଆମର୍ ଘର୍ ଏଇନେ ଅଛେ ଗାଇସ୍, ପଛ୍ ଦିନୁ ଦିଶୁଛେ। ହଁ। ତ ଯଉଁ ଘର୍ ଯଉଁ। ସୋ ଗାଇସ୍, ଆମେ କେତେ ଖନେ ବାହାରିଥିଲୁ, ଉକିଆ ଥିଲା ହେତେବେଲେ, ଆସୁନ୍ ଆସୁନ୍ ଅନ୍ଧାର ହେଇଗଲାନ, ମାନେ କେତେ ଆମେ ଚାଲଲୁ। ଆଉ ସତରେ ୟାର ଚାଲଲା ବାଦ ଟିକେ ମାନେ ଫୁର୍ତ୍ତି ଲାଗୁଛେ, ମୋର୍ ଗୋଡ଼ ଦୁଖାନ୍ ଟିକେ ହାଲକା କମ୍ ଲାଗୁଛେ। ସୋ ଆଜ୍ ମୁଇଁ ଦେଖେଇଦେଲି ମୋର୍ ସ୍କୁଲ, ମୋର୍ ଗାଁର କିଛି କିଛିଟା ପାର୍ଟ। ହୋପ୍ ସୋ ଭଲ୍ ଲାଗିଥିବା। ବହୁତ ଲୋକ୍ କମେଣ୍ଟ ବି କରୁଥିଲେ କି ତମର୍ ଗାଁ ଦେଖାବ, ତମେ କେନେ ରହେସ, କାଣା କେନ୍ତା। ତ ମୁଇଁ ଦେଖାବାର୍ ଲାଗି ଟ୍ରାଏ କଲି ଯେତ୍କି ପସିବଲ୍ ହେଲା, ଆଉ ଯେତ୍କି ପସିବଲ୍ ହେଲା। ସୋ ହୋପ୍ ସୋ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ଆଉ ଏତ୍କି ଦୂର ଦେଖଲନ ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବ, କମେଣ୍ଟ କରିଦେବ ଆଉ ସେୟାର କରିଦେବ ନିଜର ନିଜର ସାଙ୍ଗସାଥି ମାନକେ। ଆଉ ପ୍ଲିଜ୍ କମେଣ୍ଟରେ ବତାବ ତମେ କେନ୍ ଗାଁର ଆଅ ଯେ। ମୋର୍ ଗାଁର ନା ଘଣ୍ଟିମାଲ ଦର୍ଲିପାଲି। So love you all, Tata.